ହାଏ, ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଉ ଆମେ ତ ଭଲ୍ ଅଛୁଁ। I Hope ଆପଣମାନେ ବି ସମସ୍ତେ ଭଲ୍ସେ ଥିବେ। ଆଉ ଆଜି ହଉଛେ ମଦର୍ସ ଡେ, ଆପଣମାନେ ସମସ୍ତେ ଜାନିଛନ୍। ଆଉ ମାର୍ ବିନା ତ ସମସ୍ତେ ଅଧୁରା ଏ। ମାର୍ ଲାଗି ଆମେ ଦୁନିଆକେ ଆଇଛୁଁ। ଆଉ ଆଜି ମୋର୍ ଲାଗି ଡବଲ୍ ସ୍ପେଶାଲ୍ ଡେ, ଏଥିର୍ ଲାଗି ଯେ ଆଜି ମଦର୍ସ ଡେ ବି। ଯେ ମତେ ଏଇ ଦୁନିଆକେ ଆନିଛେ, ତାକେ ଆଜି ପୂଜବାର୍ ଦିନ୍ ଏ ଆଜି। ଆଉ ଆଜି ମୋର୍ ବାବୁର ବି ଆଜି ହ୍ୟାପି ବର୍ଥଡେ ଏ। ମୁଇଁ ତାକେ ଆଜି ଦୁନିଆକେ ଆନିଥିନି। ଆଉ ଏନ୍ତା ସକାଲ ସକାଲ ସେ ମୋର୍ ପାଖକେ ଆଇସିଥିଲା 2 ବର୍ଷ ଆଗରୁ। ଆଜି ତାର୍ ସେକେଣ୍ଡ ବର୍ଥଡେ। ହାଏ କରିଦିଅ, ହାଏ କରିଦିଅ, ହାଏ କରିଦିଅ, ସବକେ ହାଏ କରିଦିଅ। ମୋ ବାବୁ ରୁଷିଛି ଟିକେ, ହାଏ ନି କରବାର୍ ଆଜିକା। ତ ଆଜି ତ ବହୁତ ସ୍ପେଶାଲ୍ ହେବା, ମୋର୍ ପୁଅର ବର୍ଥଡେ ଆମେ ବହୁତ ସ୍ପେଶାଲରେ ମନାସୁଁ। ସମସ୍ତଙ୍କୁ ହାଏ କରିଦିଅ, ନମ ଟିକେ କରିଦିଅ ବେଟା, ସବକେ ହାତ ଯୋଡ଼ିକି ନମ କରିଦିଅ ଧନ। କହ, ମତେ ବ୍ଲେସିଂ ଦିଅ କହ। ଦିଅ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ହ୍ୟାପି ବର୍ଥଡେ ଟିକେ କହିଦିଅ, ହ୍ୟାପି ବର୍ଥଡେ ଟିକେ କହିଦିଅ। ହଁ, ତମେ ହ୍ୟାପି ବର୍ଥଡେ ଟିକେ କହିଦିଅ। ତ ଆମେ ତ ଇଟା ମନ୍ଦିର ଯିବାର୍ ଲାଗି ରେଡ଼ି ହେଲୁନ, ମନ୍ଦିର ଯାଉଛୁଁ। ତ ଆମେ ଇଟା ମନ୍ଦିର ଯିବାର୍ ଲାଗି ରେଡ଼ି ହେଲୁନ, ମନ୍ଦିର ଯାଉଛୁଁ। ଆଉ ମନ୍ଦିରରୁ ଆସ୍ଲା ପରେ ଆମେ ଫିର୍ ପ୍ରିପେୟାର କର୍ମୁ ବର୍ଥଡେ ଲାଗି। ଆଉ ଆପଣମାନଙ୍କୁ ଦେଖାମି ଆଜି କାଣା କାଣା କର୍ମୁ ଯେ। ଆଉ ବେଟା, ମନ୍ଦିର ଯିମା ଧନ? ହଁ। Happy birthday. Happy birthday. Thank you ମା ବଲସନ୍। Thank you ମା। Thank you ବେଟା। କହିଦିଅ ତ, ହ୍ୟାପି ବର୍ଥଡେ ଟୁ you ଟିକେ କହିଦିଅ। ମୁଇଁ ଫଟୋ କରିମି। ତମେ ଫଟୋ କରବ? ମୋର୍ ବାବୁ ଫଟୋ କରବା ପରେ। ହଁ, ଦଉଛେଁ ବେଟା, ଦଉଛେଁ। ଦେଖୁନ୍, ଆମର୍ ଘରର୍ ମୋଷ୍ଟ ଇମ୍ପୋର୍ଟାଣ୍ଟ ମୋର୍ ନାନୀଟା ଆସ୍ଲେନ, ଆରୁ ବାବୁର୍ ବର୍ଥଡେ ଲାଗି, ଆମର୍ ମୌସୁମୀ ଏଟା ନିହାର ଆଇଲେନ ସମସ୍ତେ, ମୋର୍ ଝିଅମାନେ ବି ଆସ୍ଲେନ। ଦେଖୁନ୍, ଆମର୍ ପ୍ରିପାରେସନ୍ ଷ୍ଟାର୍ଟ ହେଇଗଲାନ। ଫାର୍ଷ୍ଟ ଏଟା ଗୁପଚୁପ୍ ଛନା ସରିଲାନ, ତାପରେ ଇଆଡ଼େ ବିରି ବରା ହଉଛି। ଛୋଟୁ, ଟିକେ ଖସର, ବିରି ବରା ଟିକେ ଦେଖମା। ନି ହେଇପାରଲା। ଦେଖୁନ୍, ପଡୁଛି, ବିରି ବରା ହଉଛି। ଆଉ ଇଆଡ଼େ ଦହିବରା ଲାଗି ବିରି ବରା ବନେଇକିରି ଗୁତରା ହେଇ ସାରିଲାନ। ତରକାରୀ ଲାଗି ଚନା ଆଉ ଆଲୁ କରି ରେଡ଼ି ହେଇଗଲାନ। ଇଆଡ଼େ ମସଲା ଚାଲିଛି। ମସଲା କେତେ ସୁନ୍ଦର ଦିଶୁଛି ଦେଖୁନ୍ ତ। ହଁ। ଇଆଡ଼େ ପନିପରିବା କଟା ଚାଲିଛି ଛାନବାର୍ ଲାଗି। ଆଉ ଦେଖୁନ୍, ଆମର୍ ଫ୍ୟାମିଲିର ସମସ୍ତେ କେତେ ଏନ୍ଜୟ କରୁଛନ୍ ଯେ ବଡ଼ ଝୁମେଇ କରସି ପଡଲେନ। ମୋକେ ଛାପକି ଦେଇଛନ୍। ମୋର୍ ନାନୀ ଆଡ଼େ ବସିଛନ୍। ଆଉ ବର୍ଥଡେ ବୟକେ ଦେଖୁନ୍, ଗେଞ୍ଜିଟେ ପିନ୍ଧିକିନା କାଁ କରୁଛେ ଯେ। ଆଉ ନିନି ମା, ନିନି ମା, ଦେଖ ତ ଟିକେ ଇଆଡ଼େ। ଆଜି କାର ବର୍ଥଡେ? ବାବୁର ବର୍ଥଡେ। ହେନ୍ତା କେଁ? ବାବୁ ଏ କାଁ ବର୍ଷ ଯେ କହ ଟିକେ? ଭାଇ ବର୍ଥଡେ। ଭାଇ ବର୍ଥଡେ କେଁ? ଆମର୍ ଜୋଜୋକେ ଜର୍ ଆନି ଯାଉଛେ, ପୁରା ନାଚି ଡେଗି ନି ପାରବାର୍, କୁହୁରି ଯାଉଛନ୍। ଆଉ ମୋଟୁ ତାକର୍ କାମ୍ ଧାମ୍ ସାରିକିନା ଆରାମ ସେ ଠିଆ ହେଇଛନ୍। ବଡ଼ ଶୁଇ ପଡ଼, ଉଠାମୁ ପଛେ କାଁ, ହେଁ? ଦେଖୁନ୍ କେନ୍ତା ପ୍ରିପାରେସନ୍ ଚାଲିଛେ ଯେ, ଆଉ ନିନି ବାବୁ ମାନେ ସମସ୍ତେ ବେଲୁନ୍ ଫୁକୁଛନ୍ ସଜାବାର୍ ଲାଗି। ଇଆଡ଼େ ଚାଲିଛେ ରାଇତାର ପ୍ରିପାରେସନ୍, ଝିଅ ଆଉ ନାନୀ। ଆଉ ମୋର୍ ମା ପୁଦିନା ପତର୍ ଛିଡଉଛନ୍, ମୋର୍ ଆଈ ଆଉ ମୋର୍ ନାନୀ ବସିଛନ୍। ଇଆଡ଼େ ରନ୍ଧାବଢ଼ା କେତେ ଦୂର୍ ଗଲା ପଚରାମା ଟିକେ, ଦେଖମା କାଣା କାଣା ହେଲାନ ଯେ। ଏଟା ବିରିୟାନୀ ଲାଗି ଚାଲିଛେ ପ୍ରିପାରେସନ୍। ଆଉ ଦେଖୁନ୍ କେନ୍ତା ବ୍ୟାନର୍ ବନା ହେଇଛେ ଯେ ମୋର୍ ବାବୁର ବର୍ଥଡେ ଲାଗି। ଏଟା ତରକାରୀ ମାନେ ହେଇଗଲା। ଦେଖୁନ୍, ପୁରୀ ତରକାରୀ ହେଇଗଲା। ପୁରୀ ଲାଗି ଅଟା ଚିଟକା ହେଇଛେ, ବନା ନି ହେବାର୍ ତାଲି। ନାନୀ, ଇଟା କାଣା ଚାଲିଛେ, କେନ୍ଥିର୍ ଲାଗି ଚାଲିଛେ ଟିକେ କହ। ଏଟା ରାଇତାର୍ ଲାଗି ଗାଜର ଆଉ କ୍ୟାରଟ୍। କୁକୁମ୍ବର ଛିଡ଼ା ହଉଛି। ପାସରି ବି ଦେଇ ଦଉଛନ୍ତି। ଦେଖୁନ୍, ମୋର୍ ବାବୁ ପୁରା ରେଡ଼ି ହେଇଗଲାନ। ଆଉ ସ୍ନେହା ମା ଆସିଛେ, ବାବୁ ଆସିଛେ, ଆଉ ତାର୍ ଚାଚି ଆସଲେନ, ଆମେ ସମସ୍ତେ ରେଡ଼ି ହେଇଗଲୁନ। ମୁଇଁ ପୁରା ରେଡ଼ି, ବାବୁର ବାପା ରେଡ଼ି ହଉଛନ୍, ଚାଲନ। ସାଇ ବାବା କାଇଁ ଯେ? ଆଉ ଟିକେ ଅଛେ। ଏ, ଦିଦି ମାନେ ପିସନ୍। ବାବୁ ଦିଦି ମାନେ ଖେଲୁଛନ୍, ଚାଲୁନ୍ ଦେଖମା ବାହାରେ କାଣା କାଣା ହଉଛେ ଯେ। ଦେଖୁନ୍, ବିରିୟାନୀ ପୁରା ରେଡ଼ି ହେଇଗଲାନ, ରାଇତା ଇଆଡ଼େ ରେଡ଼ି ହେଇଗଲାନ, ତାରପରେ ପୁରୀର ପ୍ରିପାରେସନ୍ ଚାଲିଛେ, ପୁରୀ ବନବାର୍ ଲାଗି। ବଡ଼ ଝିଅ, କାକି ସମସ୍ତେ ବସିଛନ୍। ଦେଖୁନ୍, ଇଆଡ଼େ ଡେକୋରେସନ୍ ଚାଲିଛେ ବେଲୁନରେ, ବଡ଼ବାପା ସିଆଡ଼େ ବେଲୁନ ଲଗଉଛନ୍, ଇଆଡ଼େ ବେଲୁନ ଫୁକୁଛନ୍ କାକା। ବହୁତ ମୟା କରୁଛୁ ଏଇଟା, ଆମେ ବହୁତ ଆନନ୍ଦିତ ହେ। ଆମର ଛୋଟ ବାବୁର ଆଜ୍ ବାର୍ଥଡେ ହେ, ଆମେ ସେଲିବ୍ରେସନ୍ କରିବାକୁ ଆଇଛୁ, ଆଉ ବହୁତ ବଢ଼ିଆ ଲାଗୁଛେ ଆମକେ। ଦେଖିଲେ କାକା କେନ୍ତା କହିଲେ। ଆଉ ହାଏ, ଆମର ଜୋଜୋ କେ, ଆମର ଜୋଜୋ କେ ଆଜି ଜର୍ ଆନୁଛି। ଜୋଜୋ, ଜର୍ ଛାଡ଼ି ଗଲା କେଁ? ଜୋ, ନୂଆ ସାର୍ଟ ପିନ୍ଧବ ଜୋ, ନୂଆ ସାର୍ଟ ପିନ୍ଧବ ଜୋ। ଚେଞ୍ଜ କରିଦିଆ ବାବୁ, ଡ୍ରେସ୍ ଚେଞ୍ଜ କରିଦିଆ। ତାର୍ ମୁହଁ ନି ନଜର ଆନୁଛି। ଦେଖୁନ୍ କେତେ ମସ୍ତି ଚାଲଲାନ, ଆଉ ଛୁଆମାନେ ସମସ୍ତେ ନାଚବାକେ ଲାଗଲେନ। Happy birthday, dear Rishi. Happy birthday to you. Happy birthday to you. Happy birthday to you. Happy birthday to you. ଦାଦା କେନା, ତାଲି, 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 ହ୍ୟାପି ବାର୍ଥଡେ କହିଦେ ଟିକେ। କହିଦେ, ହ୍ୟାପି ବାର୍ଥଡେ ବୋଲ ଦେ। ଭିଡ଼ିଓ କରିବ କାକା, ଜୁମ୍ କରିବ। ପଛ୍ ଆଡ଼କେ ଯାଅ, ପଛ୍ ଆଡ଼କେ ଯାଅ, ପଛ୍ ଆଡ଼କେ ଯାଅ। ଆଉ ଏଇଟା ପାର୍ଟି ଷ୍ଟାର୍ଟ ହେଇଗଲାନ, ସମସ୍ତେ ଖାନା ପିନା କରୁଛନ୍। ସିଆଡ଼େ ଗୁପଚୁପ୍ ଅଛି, ଆଉ ଇଆଡ଼େ ଏଇଟା ଭାତ, ବିରିୟାନୀ, ପୁରୀ କାଣା କାଣା ଦଉଛନ୍। ସିଆଡ଼େ ଦହିବରା ଚାଲିଛେ। ମୋର୍ ବାବୁ ତାର୍ ମା ସାଙ୍ଗେ ଖାଉଛି ଏଇଟା ବସିକିନା, ତାର୍ ମମି ସାଙ୍ଗେ ଖାଉଛି। ନାନୀ ଦହିବରା କୁଟୁଛନ୍ ନ, ହେ, ହେନ୍ତା ନୁନ୍ ଟିକେ ନି ଲାଗେ ପରେ। ଇଆଡ଼େ ଆମର୍ ରିନୁ, ମୋର୍ ଭାଞ୍ଜି ସମସ୍ତେ ଖାଉଛନ୍।